ନମସ୍କାର। ଆପଣମାନେ କେନ୍ତା ଅଛନ୍, କମେଣ୍ଟରେ ଜରୁର ବତାବେ। ଆଉ ଆଜି ଥମ୍ବନେଲରୁ ତ ଜାଣିଥିବେ କି ଆଜି ଆମେ କାଣା ରୋଷେଇ କର୍ମା। ତ ଆଜି ଆମେ ଅଣ୍ଡାର ତରକାରୀ କର୍ମା। ତ ମୁଇଁ ଇନେ ନେଇଛେଁ ଛଅଟା ଅଣ୍ଡା। ଗୋଟେ ଜାଗାରେ ମୁଇଁ ପାଣି ରଖିଦେଇଛେଁ, ପାଣିରେ ମୁଇଁ ସବୁ ଅଣ୍ଡାଟା ଦେଇକରି ଆମେ ଇଟାକେ ସିଝେଇ ଦେମା। କିନ୍ତୁ ସିଝାବାର୍ ଆଗରୁ ଆମେ ଅଣ୍ଡାରେ ଅଧା ଚାମୁଚ ମୁଇଁ ନୁନ୍ ଏଡ଼୍ କରବି। ନୁନ୍ଟା ଆମେ ମିଶେଇ କରି ଅଣ୍ଡାକେ ସିଝାମା। ଆଉ ଇଟା ସିଝାବାର୍ ଲାଗି ଆମକେ ବେଶୀ ନାଇଁ, 5 ମିନିଟ୍ ଦରକାର। 5 ମିନିଟ୍ରେ ଆମର୍ ଅଣ୍ଡା ସବୁ ପରଫେକ୍ଟ ସିଝିଯିବା। ତ ଅଣ୍ଡା ଯେତେବେଲେ ସିଝାବେ, ଆମର୍ ଦେଖୁଥିବେ, ପାଣି ଏତ୍କି ଦେବେ କି ଅଣ୍ଡାଟା ପାଣିରେ ବୁଡ଼ି ଯାଉଥିବା। ତ ମୁଇଁ ଇନେ ଗ୍ୟାସ୍କେ ଅନ୍ କରିଦଉଛେଁ ଆଉ ଅଣ୍ଡାଟାକେ 5 ମିନିଟ୍ ସିଝବାର୍ ଲାଗି ମୁଇଁ ଦେବି। ତ ଇନେ ନେଉଛେଁ ମୁଇଁ ମସଲାର କିଛି ସାମଗ୍ରୀ। ତ ଇନେ ପିଆଜ ନେଇଛେଁ, ଅଦା ନେଇଛେଁ, ଲେସୁନ୍ ନେଇଛେଁ ଆଉ ତିନିଟା ପିଆଜକେ ପତଲା ପତଲା କାଟି କରି ନେଇଯାଇଛେଁ। ତ ଇଟା ସାଇଡ଼୍ରେ ରଖିକରି ଆମେ ଗ୍ରାଇଣ୍ଡର ଜାର୍ ନେମା। ଏବେ ଆମେ ସବୁ ମସଲାଟା ଗ୍ରାଇଣ୍ଡର ଜାର୍ରେ ଦେମା। ମୁଇଁ ପହିଲା ନଉଛେଁ ଧନିଆ ପତର୍। ଧନିଆ ପତର୍କେ ମୁଇଁ ଛୋଟ୍ ଛୋଟ୍ କାଟି କରି ଇଥି ଏଡ଼୍ କରିଦେବି। ତ ପିସା ମସଲାରେ ଧନିଆ ପତର୍ ଟିକେ ଦେଇଦେବେ ହେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ମୁଇଁ ହେଥିଲାଗି ଇନେ ଧନିଆ ପତର୍ ବି ଟିକେ ଏଡ଼୍ କରୁଛେଁ। ଧନିଆ ପତର୍ ମୁଇଁ କାଟି ଦେଇଛେଁ। ଆଉ ଏବେ ଆମେ ଯେନ୍ ଛୋଟ୍ ଛୋଟ୍ ପିଆଜ କାଟିଥିଲା, ସେଟାକେ ମୁଇଁ ଇଥି ଏଡ଼୍ କରିଦେବି। ଆଉ ଅଦା ଦେଇଦେବି। ଅଦା 1 ଇଞ୍ଚ ଅଛେ ଆଉ ଲେସୁନ୍ ଅଛେ 20-25ଟା କଲି। ଆମେ ସବୁକେ ଇଥି ଏଡ଼୍ କରିଦେମା। ଏବେ ନଉଛେଁ ଜିରା 1 ଚାମୁଚ, ଧନିଆ 1 ଚାମୁଚ ନଉଛେଁ। ଆଉ ଏବେ ଦୁଇଟା କଞ୍ଚା ମର୍ଚିକେ ଦେଇ ଦଉଛେଁ। ଆଉ ଟମାଟର ଗୁଟେକେ ମୁଇଁ ଛୋଟ୍ ଛୋଟ୍ କାଟି କରି ଦେଇ ଦଉଛେଁ। ଏବେ ଗ୍ରାଇଣ୍ଡର ଜାର୍ର ଢକ୍କନ୍ଟା ଦେଇକରି ଆମେ ତାକେ ପିସି ଦେମା। ତ ମୁଇଁ ଇନେ ପିସି ଦେଇଛେଁ, ତ ପୁରା ପାଲିସ୍ ପିସବେ। ତ ଇଟା ଏବେ ସାଇଡ଼୍ରେ ରଖିଦେମା। ଏବେ ଆମର୍ ଦେଖୁଥିବେ, ଅଣ୍ଡାଟା ଆମର୍ ସିଝି ଯାଇଛେ। ତ ଗ୍ୟାସ୍ ମୁଇଁ ବନ୍ଦ କରିଦେଲି। ଏବେ ଆମେ ଅଣ୍ଡାଟାକେ କାଢ଼ି ନେମା। ମୁଇଁ ଇନେ ସାଇଡ଼୍ କରିଦଉଛେଁ। ଆରାମସେ ଉତରାବେ, କାଁଜେ କି ଆମର୍ ପୁରା ଗରମ ଥିସି, ତ ଦେଖିକରି ଆପଣ ଉତରାବେ। ଇଟା ଦେଖୁଥିବେ, ପାନିଟା ଆମର୍ ଗରମ ଅଛେ, ତ ଇ ପାନିକେ ଆମେ ଫିକିଦେମା। ତ ମୁଇଁ ପାନିକେ ଫିକି ଦେଇଛେଁ। ଏବେ ମୁଇଁ ଇଟାକେ ଥଣ୍ଡା ପାନିରେ ଥରେ ଧୁଇ ଦେଇଥିଲି, ଥଣ୍ଡା ହେଇଯାଇଛେ। ଏବେ ଆମେ ଅଣ୍ଡାର ଛିଲକାଟାକେ ଆମେ ଉତରେଇ ଦେମା। ତ ଗୁଟେ ଗୁଟେ କରି ଆମେ ଅଣ୍ଡାର ଛିଲକାଟା ମୁଇଁ ଏବେ ଉତରେଇ ଦଉଛେଁ। ଯଦି ଅଣ୍ଡାଟା ଗରମ ଥିବା ହେଲେ ଥଣ୍ଡା ପାନି ନେଇଯିବେ। ଥଣ୍ଡା ପାନିରେ 2 ମିନିଟ୍ ଆପଣ ଅଣ୍ଡାକେ ରଖିଦେବେ ହେଲେ ପୁରା ସେଟା ଯେତେବେଲେ ଥଣ୍ଡା ହେଇଯିବା ପୁରା, ସେତେବେଲେ ଆପଣ ଛିଲକାକେ ଉତରାବେ। ତ ଦେଖୁଥିବେ, ଆମର୍ ଛିଲକା ପୁରା ବଢ଼ିଆ ଭାବେ ଉତରି ଯାଇଛେ, କାଁଜେ କି ମୁଇଁ ସେଥିରେ ନୁନ୍ ଟିକେ ଏଡ଼୍ କରିଥିଲି। ନୁନ୍ ଦେବାର୍ ମାନେ ହେଲା ଆମର୍ ଅଣ୍ଡାର ଛିଲକାଟା ବହୁତ ବଢ଼ିଆ କରି ଉତରି ଯିସି। ତ ମୁଇଁ ଇନେ ସବୁ ଅଣ୍ଡାର ଛିଲକା ଉତରେଇ ଦେଇଛେଁ। ଆଉ ଏବେ ଆମେ ଏଥି ଟିକେ କଟ୍ ଲଗାମା ଉପରେ। ତ ମୁଇଁ ଉପର ସାଇଡ଼୍ରେ ଚାରି କୁଣାରେ ଗୁଟେ ଗୁଟେ କଟ୍ ଲଗେଇ ଦଉଛେଁ। କଟ୍ ଇଥିଲାଗି ଲଗାମା କି ଆମର୍ ଯେତେବେଲେ ଛାନମା ଅଣ୍ଡାଟା, ସେତେବେଲେ ନି ଫାଟବା ଆଉ ତେଲ୍ ନି ଛିଟକିବା ଆମର୍ ଉପରକେ, ନହେଲେ ଆମର୍ ଉପରକେ ତେଲ୍ ବି ଛିଟକି ପାରେ। ତ ଆମେ କଟ୍ ଜରୁର ଲଗାମା। ତ ମୁଇଁ ଇନେ ସବୁ ଅଣ୍ଡାରେ କଟ୍ ଲଗେଇ ଦେଇଛେଁ। ଏବେ ଇଥି ଆମେ ନୁନ୍ ଏଡ଼୍ କର୍ମା, ହଲ୍ଦି ଏଡ଼୍ କର୍ମା ଆଉ ତାକେ ଭଲ୍ କରି ମିକ୍ସ କରିଦେମା। ମୁଇଁ ଟିକେ କଲର୍ ମର୍ଚି ବି ନେଇଛେଁ। ତ ମୁଇଁ ଏବେ ଇଥି ସବୁ ଏଡ଼୍ କରି କରି ମୁଇଁ ବଢ଼ିଆ କରି ମିକ୍ସ କରିଦେବି। ତ ମୁଇଁ ସବୁ ମିକ୍ସ କରିଦେଇଛେଁ, ଏବେ ଆମେ ତାକେ ଛାନମା। ତ ମୁଇଁ କଢ଼େଇ ଗରମ କରିଦେଇଥିଲି, ଇଥି ମୁଇଁ 3 ଚାମୁଚ ତେଲ୍ ଏଡ଼୍ କରୁଛେଁ। ଏବେ ମୁଇଁ ଅଣ୍ଡା ଗରାକେ ତେଲ୍ରେ ଦେଇକରି ଆମେ ତାକେ ଭାଜିଦେମା। ତ ମୋର୍ ତେଲ୍ ଗରମ ହେଇଯାଇଥିଲା, ମୁଇଁ ଅଣ୍ଡାଟାକେ ଦେଇ ଦଉଛେଁ, ଏବେ ମୁଇଁ ତାକେ ଭାଜିଦେବି। ଆମେ କଲର୍ ମର୍ଚି ଦେମା ହେଲେ ଅଣ୍ଡାରେ ଆଉ ଛାନମା ହେଲେ ତାର୍ କଲର୍ଟା ବହୁତ ବଢ଼ିଆ ଆଏସି ଆଉ ଗ୍ରେଭିଟା ବି ବହୁତ ବଢ଼ିଆ କଲର୍ ଆଏସି। ତ ଟିକେ କଲର୍ ମର୍ଚି ଯେନ୍ତା ହେଲେ ଦେଇଦେବେ। ତ ଦେଖିପାରୁଥିବେ, ଆମର୍ ଅଣ୍ଡାଟା ବହୁତ ବଢ଼ିଆ କରି ଭାଜି ହେଇଯାଇଛେ। ମୁଇଁ ଏବେ ଅଲଗେଇ ଦେବି ଗୁଟେ ଗୁଟେ କରି। ତ ପ୍ଲେଟ୍ରେ ମୁଇଁ ଇଟା ଅଲଗେଇ ଦଉଛେଁ। ଏବେ ଆମେ ସେହି ତେଲରେ ଜିରା ଅଧା ଚାମୁଚ ଦେମା, ଦାଲଚିନି ଟୁକଡ଼ାଟେ ଦେମା ଆଉ ତେଜପତର ଗୁଟେ ଦେମା ଆଉ ତାକେ ଭଲ୍ କରି ଆମେ ଟିକେ ପହେଲା ଭାଜି ଦେମା। ଏବେ ଆମେ ସେଠି ପିଆଜ ଏଡ଼୍ କରିଦେମା। ଆମେ ଯେନ୍ କାଟିଥିଲା ପିଆଜ, ସେଟାକେ ସବୁ ଇଥି ଏଡ଼୍ କରିଦେମା ଆଉ ତାକେ ଭଲ୍ କରି ଲାଲ୍ ହେବାର୍ ଯାଏ ଭାଜିଦେମା। ଆପଣ ଗ୍ୟାସଟାକେ ଆପଣ ମିଡ଼ିୟମ୍ ହିଁ ରଖିଥିବେ, ହାଇ ନି କରବେ। ଆମେ ମିଡ଼ିୟମ୍ ଆଞ୍ଚରେ ହିଁ ପିଆଜକେ ଭାଜମା। ଆଉ ପିଆଜ ଭାଜଲା ବେଲେ ବଢ଼ିଆ କରି ଟିକେ ଚଲଉଥିବେ, ନହେଲେ ଗୁଟେ ସାଇଡ଼୍ଟା ଲାଲ୍ ହେବା, ଗୁଟେ ସାଇଡ଼୍ଟା କଞ୍ଚା ରହିଯିବା। ତ ଟିକେ ମଝି ମଝିରେ ଭାଜୁଥିବେ ପିଆଜକେ। ତ ଏବେ ମୁଇଁ ଏଥି ହଲ୍ଦି ପାଉଡ଼ର ଏଡ଼୍ କରିଦେବି ଆଉ ଲାଲ୍ ମର୍ଚି ପାଉଡ଼ର ଏଡ଼୍ କରବି। କାଶ୍ମୀରୀ ଲାଲ୍ ମର୍ଚି ପାଉଡ଼ର ଏଇଟା, ଇତାର କଲର୍ ବହୁତ ବଢ଼ିଆ ଆଏସି ତରକାରୀରେ। ତ ଇଟା ଏଡ଼୍ କରବେ ଅଧା ଚାମଚ, ଆଉ ମୁଇଁ ସବୁକେ ଦେଇକରି ବଢ଼ିଆ କରି ମିକ୍ସ କରିଦେବି। ତ ଦେଖିପାରୁଥିବେ, ଆମର୍ କଲର୍ଟା ବହୁତ ବଢ଼ିଆ ଆସିଛେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟକେ ସବୁ ଏଥି ଦେଇଦେମା। ଆଉ ଯେତ୍କି ଜାର୍ରେ ଆମର୍ ଲାଗିଥିଲା ମସଲା, ସେଥି ମୁଇଁ 3 ଚାମୁଚ ପାଏନ୍ ଦେଇକରି ମିକ୍ସ କରି କରି ମୁଇଁ ଏଥି ଏଡ଼୍ କରିଦଉଛେ ଆଉ ସବୁଟାକେ ମିକ୍ସ କରିଦେବି। ତ ଆପଣ ଯେତେବେଲେ ବି ମସଲାଟାକେ ଭାଜବେ, ତ ଗ୍ୟାସ୍ର ଆଞ୍ଚଟା ଆପଣ ମିଡ଼ିୟମ୍ରେ ହିଁ ରଖିଥିବେ, ମସଲାଟା ନହେଲେ ଜଲିଯିବା ବେଶୀ ଆଞ୍ଚରେ ଭାଜଲେ। ତ ମୁଇଁ ଇନେ ମସଲାଟାକେ ଭଲ୍ କରି ମିକ୍ସ କରିଦେଇଛେଁ। ଏବେ ଆମେ ଏଥି ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ଆମେ ମିଟ୍ ମସଲା 1 ଚାମଚ ନେଇକରି ଇଟାକେ ଭଲ୍ କରି ମିଶେଇ ଦେମା। ମିଶେଇ ଦେଲା ବାଦ୍ ଆମେ ଇଟାକେ 2 ମିନିଟ୍ ବଢ଼ିଆ କରି ତାକେ ଭାଜମା, କିନ୍ତୁ କଭର୍ କରିଦେମା, ମଝି ମଝିରେ ଆପଣ ତାକେ ଭାଜୁଥିବେ। ତ ମୁଇଁ ଏନେ କଭର୍ କରିଦଉଛେଁ। ଏବେ 2 ମିନିଟ୍ ହେଇଯାଇଛେ, ମୁଇଁ ମଝି ମଝିରେ ମସଲାଟାକେ ଭାଜୁଥିଲି। ଏବେ ଦେଖ, ମସଲାଟା ଆମର୍ ବଢ଼ିଆ କରି ଭାଜି ହେଇଯାଇଛେ। ଏବେ ଆମେ ଅଣ୍ଡା ସବୁଟାକେ ମସଲାରେ ଦେଇଦେମା। ଆମେ ମସଲା ଦେଇକରି ଏବେ ଭଲ୍ କରି ମିକ୍ସ କରିଦେମା। ଆପଣ ଅଣ୍ଡା ଯେତେବେଲେ ଦେବେ, ମସଲାରେ ବଢ଼ିଆ କରି ମିକ୍ସ କରବେ। ତାର୍ ବାଦ୍ ଆପଣ ଇଟାକେ 2ରୁ 3 ମିନିଟ୍ ବଢ଼ିଆ କରି ମସଲାରେ ଭାଜବେ କଭର୍ କରି କରି। ତ ମୁଇଁ ମସଲାକେ ମିକ୍ସ କରିଦେଇଛେ ଅଣ୍ଡା ସାଙ୍ଗେ, ଆଉ ଏବେ କଭର୍ କରିଦେବି ଆଉ 2-3 ମିନିଟ୍ ମୁଇଁ ବଢ଼ିଆ କରି ଭାଜି ଦେବି। ତ 2-3 ମିନିଟ୍ ହେଇଯାଇଛେ ଇଟା। ଏବେ ଦେଖ, ଆମର୍ ଅଣ୍ଡାଟା ମସଲା ସାଙ୍ଗେ ବହୁତ ବଢ଼ିଆ ଭାଜି ହେଇଛେ। ଏବେ ଆମେ ଏଥି ପାନି ଏଡ଼୍ କର୍ମା। ଆମେ ଅଣ୍ଡାଟା ମସଲାରେ ଯଦି ଭାଜ୍ମା ବେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି ଆଉ ତାର୍ ଗ୍ରେଭିଟା ବି ବହୁତ ସ୍ମୁଥ୍ ହେଇଯିସି। ତ ମୁଇଁ ଏବେ ପାନି ଏଡ଼୍ କରିଦଉଛେଁ। ପାନି ଯେତ୍କି ଦେବେ ଆପଣ, ଗ୍ରେଭି ଯେତ୍କି ଦରକାର ହେତ୍କି ପାନି ଏଡ଼୍ କରବେ। ମୁଇଁ 1 ଗ୍ଲାସ୍ ପାନି ଏଡ଼୍ କରୁଛେଁ। ପାନି ଦେଇକରି ଆମେ ବଢ଼ିଆ କରି ମିକ୍ସ କରିଦେମା। ଏବେ ମୁଇଁ ଗରମ ମସଲା ପାଉଡ଼ର ଅଧା ଚାମଚ ଦେଇଦେବି ଆଉ ଉପରେ ଧନିଆ ପତର କିଛିଟା ଏଡ଼୍ କରିଦେବି। ଆମେ ଯଦି ଏବେ ଧନିଆ ପତର ଏଡ଼୍ କର୍ମା, ତ ତରକାରୀ ଥି ଆମର୍ ଧନିଆ ପତରଟା ବହୁତ ବଢ଼ିଆ ମିଶିଯିବା ଆଉ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆଏସି। ତ ମୁଇଁ ଧନିଆ ପତର ଦେଇକରି ମିକ୍ସ କରିଦେଇଛେଁ ଆଉ ଏବେ ଆମେ ତାକେ କଭର୍ କରିଦେମା ଆଉ 10 ମିନିଟ୍ ତାକେ ସିଝବାର୍ ଲାଗି ଦେମା। ତ 10 ମିନିଟ୍ ହେଇଯାଇଛେ, ମୁଇଁ କଭର୍ ଖୋଲି କରି ଦେଖଉଛେଁ। ଦେଖୁଥିବେ, ଆମର୍ ପାନି ଅଁଟି ଯାଇଛେ ଆଉ ଟିକେ ବହଲିଆ ହେଇଯାଇଛେ ଆଉ ଏବେ ଆମର୍ ତରକାରୀ ରେଡ଼ି ହେଇଯାଇଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ଆପଣକେ ମୁଇଁ ଦେଖଉଛେଁ ଥଣ୍ଡା ହେଲା ବାଦ୍। ମୁଇଁ କଭର୍ କରିଦେଲି। ଏବେ ଦେଖ, ଥଣ୍ଡା ହେଲା ବାଦ୍ ମୁଇଁ ଦେଖଉଛେଁ, ତାର୍ କଲର୍ ଦେଖୁଥିବେ ଆଉ ଗ୍ରେଭି ଦେଖୁଥିବେ, ବହୁତ ସ୍ମୁଥ୍ ଅଛେ ଗ୍ରେଭି। ଏଟାକେ ଆପଣ ଭାତରେ, ରୁଟିରେ ଖାଇପାରବେ, ବହୁତ ଟେଷ୍ଟ ଲାଗ୍ସି। ଘରେ ଜରୁର ଆପଣ ଟ୍ରାଏ କରୁନ୍ ଆଉ ମତେ କମେଣ୍ଟରେ ବତାବେ କି ଆପଣଙ୍କର ତରକାରୀ କେନ୍ତା ହେଇଥିଲା। ଆଉ ଆଜିର ଭିଡ଼ିଓ ଯଦି ଆପଣକେ ଭଲ୍ ଲାଗିଛେ ହେଲେ ଭିଡ଼ିଓକେ ଲାଇକ୍ ଆଉ ସେୟାର କରିଦେବେ। ଆଉ ଯଦି ଆପଣ ନୂଆ ମୋର୍ ଚ୍ୟାନେଲ୍ରେ ତ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ତାକି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ଆଜିର ଭିଡ଼ିଓ ମୋର୍ ସରିଯାଇଛେ। ମିଲମା ଗୋଟେ ନୂଆ ରେସିପି ସାଙ୍ଗେ, ସେତେବେଲ୍ ଯାଏ ଲାଗି ଆପଣକେ ଟାଟା, ବାଏ ବାଏ।